ଆପଣ ଜାନିଛନ୍, ଗୁଟେର୍ ଭକ୍ତର୍ ଦୁଃଖ୍କେ ସହି ନ ପାରିକରି ପ୍ରଭୁ ଜଗନ୍ନାଥ ଏତକ୍ ବି ବରଷ୍କେ 15 ଦିନ୍ ବେମାରନୁ ଖଟେ ପଡ଼ି ରହେସନ୍। ଦେଖୁନ୍, ଶହ ଶହ ବର୍ଷର୍ ଆଗ୍ରୁ ପୁରୀନୁ ଗୁଟେ ଭକ୍ତ ଥିଲେ। ତାକର୍ ନାଁ ଥିଲା ମାଧବ ଦାସ। ତାଙ୍କର୍ ସ୍ତ୍ରୀଟା ଖରାପ୍ ହେବାର୍ ପରେ ସାରା ଜୀବନ୍ ସେ ପ୍ରଭୁ ଜଗନ୍ନାଥଙ୍କର୍ ସେବାନୁ କଟେଇ ନେଇଥିଲେ। ପ୍ରଭୁ ଜଗନ୍ନାଥ ବି ତାଙ୍କର୍ ଭକ୍ତିନୁ ଏତ୍କି ବାନ୍ଧି ହେଇଗଲେ ଯେ ସେ ସବୁଦିନ ମାଧବ ଦାସର ହାତୁ ପ୍ରସାଦ ଖାଉଥିଲେ ଆରୁ ତାହାକେ ଡାଇରେକ୍ଟ ବି ଦେଖା ଦଉଥିଲେ। ଅକସ୍ମାତ୍ ଦିନେ କାଣା ହେଲା, ମାଧବ ଦାସର ଦେହି ବିଗିଡ଼ି ଗଲା। ସେ ଖଟୁ ଉଠବାର୍ ତ ଦୂରର କଥା, ସେ ପାଏନ୍ ବି ଆଉ ନାଇଁ ପିଇ ପାର୍ଲା। ହେତେବେଲେ ପ୍ରଭୁ ଜଗନ୍ନାଥ ଗୁଟେ ପିଲା ଭେଷେ ଆଇଲେ ଆରୁ ମାଧବ ଦାସର ସେବା କଲେ। ମାଧବ ଦାସ ଭଲ୍ ହେଲା ପରେ ଭଗବାନଙ୍କୁ କହେଲା, "ଆପଣ ତ ଚାହିଁଥିଲେ ମତେ ସାଙ୍ଗ୍ ସାଙ୍ଗ୍ ଭଲ୍ ବି କରିପାରିଥିତେ, ହେଲେ କାଁ ହେଲା ଯେ ମୋର୍ ସେବା କଲେ?" ସେତେବେଲେ ମହାପ୍ରଭୁ କହିଲେ, "ତୁମର୍ କଲା କରମ୍ନୁ ଆରୁ 15 ଦିନ୍ ଦୁଃଖ୍ ଥିଲା, ହେଲେ ମୁଇଁ ସେ ଦୁଃଖଟା ସହି ନାଇଁ ପାର୍ଲି ଆଉ ନିଜର୍ ନିକେ ନେଇଗଲି।" ହେତେ ଦିନୁ ପ୍ରଭୁ ଜଗନ୍ନାଥ ବର୍ଷକେ 15 ଦିନ୍ ବେମାରନୁ ଖଟେ ପଡ଼ି ରହେସନ୍।